ଆମେ ଆସିଛୁଁ ଆଜି ଶାଗବାହାଲ ପଞ୍ଚାୟତର କୁଲେନଥୁପା ଗାଁକେ। ଆଉ କୁଲେନଥୁପା ଗାଁର ଭାରତୀ ଏସ୍ଏଚ୍ଜିର ମା କାଣା ଚାଷ୍ କରିଛନ୍ ଆଉ କେନ୍ତା କରିକିରି କରୁଛନ୍, ସେଟା ଟିକେ ଆମେ ତାଙ୍କନୁ ବୁଝମା। ବେଲେ ଆପଣଙ୍କର ନାଁ କାଣା? ମିନତୀ ମହାକୁର। ଆଉ କେନ୍ ଏସ୍ଏଚ୍ଜିରେ ଅଛନ୍? ଭାରତୀ ଏସ୍ଏଚ୍ଜି। ଭାରତୀ ଏସ୍ଏଚ୍ଜି। ବେଲେ ଆପଣ ଇ ଚାଷଟା ଆପଣ କରିଛନ୍? ହଁ। ବେଲେ ଇନେ ମାର୍କେଟିଂ କରବାର ସୁବିଧା କେନ୍ କେନ୍ ଅଛେ? ଶାଗବାହାଲ। ଶାଗବାହାଲକେ ଖାଲି ନଉଛ କି? ଶାଗବାହାଲ, ସବଡେଗା। ହଁ। ସବୁଆଡ଼େ। ଆଉ ଯେନ୍ତା ମାନେ ଗ୍ରୁପରେ ରହିକିରି ମାନେ ଆଉ କାଣା କରୁଛ? ଆଉ କାଁ କରବା, ଆଉ ଇ ଚାଷବାସ ତ ଆମର, ଆଉ କାଁ? ଫୁଲକୋବି ଚାଷ୍ ଖାଲି କରିଛ କି ଆହୁରି ବି କିଛି ଚାଷ୍ କରୁଁ? ବିଲାତି। ବିଲାତି ବି କରିଛ? ହଁ। ବେଲେ ବିଲାତି ବି ହଉଛେ ଆଉ ଇ ଫୁଲକୋବି ବି। ହଁ। ବେଲେ ଏଟା 12 ମାସ ଚାଷ୍ କରୁଛ କି ସିଜନ ଅନୁସାରେ? ନି, ସିଜନ ଅନୁସାରେ ହଉଛେ କୋବିଟା। ଆଉ ମାର୍କେଟିଂ ଲାଗି ଅସୁବିଧା କିଛି ନି ହେବାର୍? ନି ହେବା। ହଁ, ବେଲେ ବଢ଼ିଆ ଇନକମ୍ ବି ହଉଛେ ନା? ଆଉ ଏସ୍ଏଚ୍ଜିରେ ବି ମାସିକ ସଞ୍ଚୟ ଦେଇ ପାରୁଛ? ମାନେ ଏନ୍ତା ଚାଷ୍ ବାସ୍ କରିକିରି ନା? ଚାଷ୍ ବାସ୍ କରିକିରି। ଆଉ ଲୋନ୍ ଫୋନ୍ ନଉଛ କି ନି? ଗ୍ରୁପ୍ ନୁ? ହଁ। ନଉଛୁ। ନଉଛ? ହଁ। ବେଲେ ଲୋନ୍ ନେଇକିରି ଇଟା ଚାଷଟା କରିଛ କି ନିଜର ପଇସାରେ? ଲୋନ୍ ନେଇକଲା। ଲୋନ୍ ନେଇକରି। ବେଲେ ଲୋନ୍ ବି ବଢ଼ିଆ ସୁଝି ପାରୁଛ? ହଁ। ଇଦି ପରିବାର ବି ଚଲେଇ ପାରୁଛ? ହଁ। ଆଉ ଛୁଆ ପିଲା ପାଠ୍ ପଢ଼ା? ପଢ଼ଉଛୁ। ପଢ଼ଉଛ। ବେଲେ ଏଇଠି ଚାଷ୍ ବାସ୍ କରିକିରି ସେମାନେ ଛୁଆ ପିଲା ବି ପାଠ୍ ପଢ଼େଇ ପାରୁଛନ୍ ଆଉ ଆକ୍ଟିଭ୍ ବି ହେଇ ପାରୁଛନ୍। ଆଉ ତାଙ୍କର ଏସ୍ଏଚ୍ଜିର ମେମ୍ବର ମାନେ କିନି ଛେଲି ପାଲନ ବି କରିଛନ୍ ନା? ଗୋଟ୍ ଫାର୍ମିଂ ବି କରିଛନ୍। ଆଉ ସେଟା ଗ୍ରୁପରେ କରିଛନ୍। ଭେଟେନରୀ ଆଡ଼ୁ ଘର୍ ମିଲିଛେ। କେତେ ବର୍ଷ ହଉଛେ? ଗଲା ବର୍ଷ ଏଟା କରିଛୁ। ହଁ, 2023ରେ। ହଁ, 2023-24ରେ ଲେଖା ହେଇଛି। ହଁ। 2023। ହଁ, ଆମର୍ ଇ ଶାଗବାହାଲ ଜିପିରେ ମାନେ କୁଲେନଥୁପା ଗାଁରେ ଖାଲି ବେଲେ ଆକ୍ଟିଭିଟି କହିଲେ ନା ଚାଷ୍ ବାସ୍‌ଟା ବଢ଼ିଆ ହଉଛେ, ଆଉ ଛେଲି ପାଲନ ବି ବଢ଼ିଆ ହଉଛେ। ବେଲେ ଆପଣକେ ବହୁତ ବହୁତ ଧନ୍ୟବାଦ। ଆପଣ ମାନେ ଏତ୍କି ଜିନିଷଟା କରିପାରୁଛନ୍ ଆଉ ଆକ୍ଟିଭିଟି ବି ହେଇପାରୁଛନ୍। ବେଲେ ତ ଧନ୍ୟବାଦ ଆମର ତରଫରୁ। ଠିକ୍ ଅଛି।